ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ତମେମାନେ କେନ୍ତା ଅଛ? ଭଲ୍ ଥିବ। ଆଜିର ଭିଡିଓଟା ସକାଲ ସକାଲ ଏକା ଷ୍ଟାର୍ଟ ହେଇଗଲାନ, କାଏଁ ବେଲେ କି ଆଜି କୁହୁଡ଼ି ଟିକେ କମ୍ ଅଛେ, ହେଥିର୍ ଲାଗି। ତ ଦେଖ ଗାଇସ୍, ଇଟା ବନାଲଟା ଆଉ ଆଜ୍ ମ୍ୟାଟ୍ ବି ନି ପଲାବାର୍ ତାଲ୍। ତ ଚାଲ, ତମକେ ମାନକେ ଆଗକେ ଦେଖାମି ମ୍ୟାଟ୍ ପଲେଇ ସାରଲେ, ଇହାଦେ ତ ବ୍ରସ୍ କରୁଛେଁ। ତ ଦେଖି ପାରୁଥିବ ଗାଇସ୍, ଆମର୍ ମ୍ୟାଟ୍ଟା ପ୍ୟାନ୍ ପୁନ୍ ଦେଇଦେନା, ଘିଚୁସୁନା। ଆଉ ଇଥରେ ଫଲ୍ ନି ହେବାର୍ ବେଲେ ଜାଗା ନି ହେବାର୍, ହେଥିର୍ ଲାଗି ସବୁଦିନ ଏକା ଇଟାକେ ବେଟି ବେଟି କରି ଏକା ଇଟ୍ ପିଟବା ଲାଗ୍ସି ଆମକେ ମାନକେ। ତ ଚାଲ, ତମକେ ମାନକେ ମ୍ୟାଟ୍ ଘିଚି ସାରଲେ ଦେଖଉଛେଁ ଆଉ ଦେଖ। ତ ଫାଇନାଲି ଗାଇସ୍, ଆମେ ମାନେ ସେ ମ୍ୟାଟ୍ ଘିଚି ସାରିଦେନୁ ନା, ଆଉ ଗୋହରି ବି ବନିଗଲା ନା। ଦେଖ ଗାଇସ୍, କେତେ ଅଛି ଗୋହରି, ମୋର୍ ମାମୁଁ ଘର ଗୋହରି ଦେଖ। ଆଉ ଆମେ ମାନେ ଖାଲି ଇଟା ବନାମୁ ନା, ହେଥିର୍ ଲାଗି ଏକା ଇଟ୍ର ବ୍ଲଗ୍ ଏକା ଆସ୍ବା, ଆଉ କେନ୍ସିଟା ତ ନି ଆସିପାରେ। ତ କେନ୍ କେନ୍ ବାଟେ ଯଦି ବୁଲି ବୁଲା ଗନୁ ବେଲେ ଆସ୍ବା, ନାଇହେଲେ ଆଉ ତ ନାଇଁ ଆସେ, ଖାଲି ଇଟା ବନାବାର ବ୍ଲଗ୍ ଏକା ଆସ୍ବା ତମକେ ମାନକେ। ତ ବନିଥହ 2-3 ମାସ୍ ଆଉ ତାପରେ ମୁଇଁ ତମକେ ଦେଖାମି ବହୁତ ପ୍ୟାରା ପ୍ୟାରା ଜାଗା ତମକେ ମାନକେ ଆଉ ବ୍ଲଗ୍ ଥିରେ ବନାମି, ଠିକ୍ ଅଛି? ତ ମୋର୍ ଭିଡିଓରେ ଏନ୍ତେ ଏକା ବନିଥହ, ସପୋର୍ଟ ଦଉଥହ ମୋକେ। ଆଉ ଦେଖ ଗାଇସ୍, ଇଟା କେନ୍ତା ବନିଛେ ଶଙ୍ଖ। ଖରା ଘର କହିଲେ ନି କହବ ମା, ଯାହା ତାକର ବନଉଛେ ଇଟା, ଦେଖମରା ଟାଇପ୍। ଏକ ତ ବାংলা ନା, ଝାନକେ। ଠିକ୍ ଅଛେ ଗାଇସ୍, ତମକେ ମାନକେ ଆଉ ଆଗକେ ବି ଦେଖାମି, ଚାଲ। କ୍ୟୁଟ୍ କ୍ୟୁଟ୍ ଛୁଆମାନେ ବି ଅଛନ୍। ଚାଲ ଗାଇସ୍, ତମକେ ମାନକେ ମୋର୍ କ୍ୟୁଟ୍ ସିଷ୍ଟରକେ ଦେଖାମି, ଯେନ୍ତା କି ବାଲୁ ଖେଲୁଛେ। ଏ ନନି ସିଷ୍ଟର। हाय, हाय कर दो एक बार। इधर देखो। हे, हाय। ଟାଟା। ପିଠା ବନଉଛ? ଏ ଦେ ମୋବାଇଲ୍ ଦି ଟାଟା କର ଟିକେ। ଏନ୍ଦି, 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 ଏନ୍ଦି। ଏ ଦେ, ନାନୀ। ଏ ଦେଖ। ଟାଟା। ତ ଦେଖ ଗାଇସ୍, କେତେ କ୍ୟୁଟ୍ ଅଛେ ସିଷ୍ଟରଟା, ଚକେଲ ପିଠା ବନଉଛେ ବୋଲଛେ। ତ ଚଲ, ଆଉ ତମକେ ମାନକେ ଆଉ ଆଗକେ ବି ଦେଖାମି ଗାଇସ୍। ଦେଖ, ବନେଇଥାଅ ମୋର୍ ଭିଡିଓ ତି ଲାଷ୍ଟ ତକ୍ ଦେଖବ। ଆଉ ଦେଖ, ଇଟା ଯେତେ ଅଛି ସବୁ ମ୍ୟାଟ୍ କରିଦେନୁ ନା, ଆଉ ଇଟ୍ ଦେଖ କେତେ ଅଛି। ତ ଦେଖିପାରୁଥିବ ଗାଇସ୍, ଆଜି ଆମର୍ ଇଟା ବନାବାରଟା 8 ଦିନ ହେଲା ନା, ଆଉ 8 ଦିନ ଥି କେତେ ଇଟା ବନଲା ଯେ କହି ତ ନି ପାରେ, କାଏଁ ଯେ ବେଲେ କି ନଜର ଲାଗି ଦେଖିଲେ। ତ ତମେ ମାନେ ଖାଲି ମୋର୍ ଭିଡିଓ ତି ବନେଇଥାଅ, ପୁରା ଟୋଟାଲ କହମି ଲାଷ୍ଟ ଦିନେ କେତେ ବନାନୁ କେତେ ଦିନରେ। ତ ଠିକ୍ ଅଛେ ଗାଇସ୍, ତମକେ ମାନକେ ବାସି ବୁସା ଖାଇ ସାରଲେ ଇ ମ୍ୟାଟ୍କେ ଆର୍ ଥରେ ଘିଚମି ଯେ ତମକେ ମାନକେ ଦେଖାମି। ଆଉ ଦେଖି ପାରୁଥିବ ଗାଇସ୍, ମୁଇଁ ଫାଇନାଲି ମ୍ୟାଟ୍ ଘିଚି ସାରି ଦେନି ନା। ଦେଖ, ମ୍ୟାଟ୍ ଫାଇନାଲି ସାରିଦେନି। ଆଉ ଇଟା ବି ବେଟା ଚାଲିଛେ, ସରବା ନା, ଟିକେ ଅଧେ ଅଛେ। ତାପରେ ମୁଇଁ ଯିମି ଇହାଦେ ଗାଧି, ଆଉ ଗାଧି ଗୁଧା କରି ଆମେ ତାହେଲେ ଭାତ ଭୁତା ଖାଇକିନା ଫେର୍ ଇଟା ବନାମୁ। ଦେଖୁଛ ଭାଇ, ବାହାରେ ଥିବାଟା ବି ଆସାନ ନିସେ, ଦାଦନ ଖଟଲା, ଦାଦନ ଖଟବାଟା କମ୍ ହେ କେଁ? ସକାଲୁ ସଞ୍ଜ ତକ୍ ଖାଲି କାମ, କାମ, କାମ। ତମେ ଖାଲି ବସି ରହ ତ। ତ ଚଲ ଗାଇସ୍, ତମକେ ମାନକେ ଗାଧି ଗୁଧା କରି ଆସ୍ସି ଆରୁ ଭାତ ଖାଇ କରି ଇଟା ବନାମି, ତ ଦେଖାମି ତମକେ ମାନକେ, ଠିକ୍ ଅଛେ? ତ ଚଲ। ତ ଯେନ୍ତା କି ତମେମାନେ ଦେଖି ପାରୁଥିବ, ମୁଇଁ ଗାଧି ଯିବାର ରେଡି ହେଇଥିନି ନା, ଆଉ ମୋର୍ ମାଏସେ ଅଣ୍ଡା ବିକି ଆନିଛେ ଯେ କୁକୁରା ଅଣ୍ଡା ଯେ ଘିନ୍ନୁ ଆମେ ତିନିଟା। ତ ଦେଖା ତ ରେ। ଦେଖ ଗାଇସ୍, ତିନିଟା। ଅଣ୍ଡା। ଚାରିଟା ହେଇଗଲା। ଚାରିଟା ଅଣ୍ଡା ଘିନିଛେ, ତିନିଟା ବୋଲଥିନି। ତ ଚଲ, ଇହାଦେ ଯିମା ଆମେ ଗାଧି। ଗାଧବାଟା ଦେଖାଏ ନା ଗାଇସ୍, ସବୁଦିନ କେତେ ଦେଖବ ତମେ ଗାଧବାଟା ହେଲେ। ତ ଇଟା ବନାବାଟା ଦେଖାମି ନା ଡାଇରେକ୍ଟ। ତ ଠିକ୍ ଅଛେ, ଚଲ। ସୋ ଫାଇନାଲି ଗାଇସ୍, ମୁଇଁ ଭାତ ଭୁତା ଖାଇ ସାରିଦେନି ନା, ଇହାଦେ ପିଟମୁ ଆମେ ଇଟା। ତ ମୋର୍ ଭିଡିଓ ତି ବନେଇଥ ଏନ୍ତା କରି, କାଏଁ କି ଇଟା ପିଟବାଟା ତମକେ ମାନକେ ଦେଖାମି। ଆଉ ଇ ଛାଞ୍ଚା ଯେନ୍ ଦେଖୁଛେ, ସେ ଛାଞ୍ଚାଟା ଧୁଇଦେମା ପହିଲା ସାଫ୍ କରି, କାଲି ଯେନ୍ତା ଧୁଇନୁ ହେନ୍ତା। ଆର୍ ତମକେ ମାନକେ ଇଟା ବନାବାଟା ଆଜ୍ ଦେଖାମି। ଆଉ କାଲି ଖାଲି ଇଟା ଭରବାର୍ ଦେଖିଥିନି, ଆଜ୍ ସୁଖାବାଟା ବି ଦେଖାମି ତମକେ ମାନକେ। ତ ଚାଲ ଗାଇସ୍, ମୋର୍ ଭିଡିଓ ତି ବନେଇଥ। ଆଉ ଭିଡିଓରେ, ଭିଡିଓ ଦେଖୁଥିବ ତ ଚାଲ ତମକେ ମାନକେ ଦେଖଉଛେଁ। ଦେଖି ପାରୁଥିବ ଗାଇସ୍, ମୁଇଁ ମ୍ୟାଚ୍ ମୁଟା ଖାଁଚି ଦେନି ନା। ଦେଖ, ଇହାଦେ ଇଟା ପିଟମୁ ନା ଆମେ। ତ ଦେଖାବାଟା ଆଜ୍ ବି ଦେଖେଇ ନି ପାରେ, ମତଲବ ଶୁଖାବାଟା। ତ ଚାଲ, ତମକେ ମାନକେ ଆଉ ଦିନେ ଦେଖେଇ ଦେମି ଶୁଖାବାଟା। କାଏଁ ଯେ କି କାମ ବହୁତ ବିଜି ଅଛେ। ତ ଠିକ୍ ଅଛେ, ଚାଲ ଆଗକେ ମିଲମା। ତ ଦେଖି ପାରୁଥିବ ଗାଇସ୍, ଆମର ମ୍ୟାଚ୍ଟା ଆଜି ସରିଗଲା ନା ଜଲ୍ଦି, ବେଲେ ଜଲ୍ଦି ନି ହୋ, ରାତ ତ ହେଇଗଲା ନା। ଆଉ ଆଜି ଭିଡିଓଟା ଖାଲି ଏତ୍କି ଥିଲା ନା। ଭଲ୍ ଲାଗଲା ବେଲେ ଲାଇକ୍ କରବ, କମେଣ୍ଟ କରବ, ଆଉ ମୋର୍ ଚ୍ୟାନେଲ୍ ଥି ଯଦି ନୂଆ ଅଛ ବେଲେ ସବସ୍କ୍ରାଇବ୍ ଗୁଟେ କରବ। ତ ମିଲମା ନେକ୍ସଟ ରେ, तब तक के लिए ବାଏ ବାଏ।